ଖେତ୍ ଭିତରେ ଲାଇନ୍ ଲାଇନ୍ ହେଇକରି ଲାଗିଛେ ମୋଡ଼ା ଫୁଲ୍। ସବୁଆଡ଼େ ଫୁଟିଛେ, ଦେଖଲେ ପେଟ୍ ପୁରି ଯାଉଛେ। ପରିଶ୍ରମ କରିକରି କେତେ ଯତ୍ନେ ଫୁଲ୍ ଗଛ୍ ଲଗେଇଥିଲେ, ସେ ଗଛେ ଫୁଟିଛେ ଏତ୍କି ଫୁଲ୍। ଆପଣ ଦେଖୁଥିବାର ଇ ଫୁଲବାଏର୍ ହେଉଛେ ସମ୍ବଲପୁର ଜିଲ୍ଲା ମାନେଶ୍ୱର ବ୍ଲକର କୁଡ଼ାପଡ଼ା ଗାଁର ଶ୍ରୀରାମ ସ୍ୱୟଂ ସହାୟକ ଗୋଷ୍ଠୀର ମହିଳାମାନଙ୍କର। 15 ଜଣ ମା ମିଶିକରି ଗ୍ରୁପ୍ କରିଥିଲେ। ଆଘନୁ ମାଛ୍ ଚାଷ୍ କରୁଥିଲେ ବି ପହେଲା ହେଇକରି ଇ ବର୍ଷ ମୂଲ୍ କରିଛନ୍ ଫୁଲ୍ ଚାଷ୍। ମିଶନ ଶକ୍ତି ବିଭାଗ ଆଡ଼ୁ ଲାଖ ଟଙ୍କା ଲୋନ୍ ଆନିକରି ଫୁଲ୍ ଚାଷ୍ କରୁଛନ୍। ସଭେ ମିଳିମିଶିକରି କାମ୍ କରବାର୍ ସାଙ୍ଗେ ଯତନ କରୁଛନ୍। ଫୁଲ୍ ଚାଷ୍ ନୁ ଭଲ୍ ଦୁଇ ପଇସା କମାନି ବି ହଉଛେ। ଇ ଫୁଲ୍ ସବୁକେ ହୁମାର ମହାଦେବ ମନ୍ଦିର ସମ୍ବଲପୁରକେ ପଠଉଛନ୍। ଦିନେ ଦୁଇ ଦିନେ 4-5 କେଜି ଫୁଲ୍ ବାହାରବାର୍ ସାଙ୍ଗେ କେଜି ପିଛା 50 ଟଙ୍କାନେ ବିକୁଛନ୍। ଦେଖଲୁ ଯେ ସବୁଆଡ଼େ ଫୁଲ୍ ଚାଷଟା ଭଲ୍ ଅଛେ ବୋଇଲେ ଫୁଲ୍ ଚାଷ୍ କଲୁ। ଫୁଲ୍ ଚାଷ୍ କଲୁ। କରବାର୍କେ ଆରମ୍ଭ କଲୁ ଇଟା। 4 ଲକ୍ଷ। 4 ଲକ୍ଷ। ସୁଝା ସୁଝି କଲୁନି? ହଁ, ଅଧା ସୁଝି ଦେଇଛୁଁ, 7-8 ମାସ୍। ସରକାର ଦଉଛନ୍ ଲୋନ୍। ଲୋନ୍ ଦଉଛନ୍ ବେଲେ ଆମେ ସେ ଲୋନ୍ ପଇସାନୁ ଆମେ ଫୁଲ୍ ଚାରା ଆନଲୁ, ସବୁ ଇଟା ଯୋଗା ଯୋଗି କରିଛୁଁ। ଗୁଟେ ଗମଲା ଅନୁସାରୁ 50 ଟଙ୍କା ଲେଖା ବିକସୁଁ, ହୁମା ମନ୍ଦିର୍ ବିକସୁଁ, ହୁମା ମନ୍ଦିର୍କେ ପଠାସୁଁ, ଆଉ ସମ୍ବଲପୁର ପଠାସୁଁ। ଗୁଟେ ବେପାରୀଟେ ନେସନ୍, ଆମେ ନିଜେ ନାଇଁ ବିକୁ, ସେ ବେପାରୀ ନେସନ୍। ହେନ୍ତା ଭାବିକରି ଇଟା ଆମେ ଆମର୍ ଗ୍ରୁପ୍‌ର ଆମେ କହିଲୁ କି ଫୁଲ ପଡ଼ିଆ ଯାହା ଅଛେ, ଫୁଲ ହେଲେ ଜଗେଇ ଦିଅ ଆମର୍ ଜାଗାରେ ବଏଲୁ। ଏସୁର୍ ହେଟା ଇଟା ବିଚାର୍ କରିକି ଫୁଲ୍ ଜଗେଇ ଦେଇଛୁଁ। ହଁ ତ, ମହାପ୍ରଭୁ ବି ମାଖିଲେ, ଆମେ ବି ଦୁଇ ପଇସା ପାଏଲୁ, ହେଁ? ଆମର୍ ଗ୍ରୁପ୍‌ର ଉନ୍ନତି ହେବା। ସକାଲର୍ 7 ବଜେ ପାଏନ୍ ଦେସୁଁ, ଆଉ 4 ବଜେ ପାଏନ୍ ଦେସୁଁ। ବେଶୀ କରି ଯେ, ଆଉ ଯେତ୍କି ଲୋକ୍ ଥିମୁ ଭିଲ୍ ଆମେ ଫୁଲ୍ ତୁଲି କରି, ଆମେ ନାଇଁ ଥିଲେ ଭିଲ୍ ଆମେ ସେଟା ବାକି ଯେନ୍ ଲୋକ୍ ଥିମୁ, ସେ ଲୋକ୍ ମାନେ ସେମାନେ କର୍ମୁ। 12 ମାସେ ମୋଡ଼ା ଫୁଲ୍‌ର ଆଦର ରହିଛେ। ବିହା ବରପନ୍ ହେଉ କି କେନ୍ସି ପୂଜା ପରବ୍ କି କେନ୍ସି ଷ୍ଟେଜ୍ ସଜାବାର୍ କାମ୍ ହେଉ, ସବୁଠାନେ ମୋଡ଼ା ଫୁଲ୍‌ର ଦରକାର ହେସି। ଏନ୍ତାଥି 12 ମାସି ମା'ମାନକୁ କମାନି ଦେଉଛେ ମୋଡ଼ା ଫୁଲ୍। କୁଡ଼ାପଡ଼ା ଶ୍ରୀରାମ ସ୍ୱୟଂ ସହାୟକ ଗୋଷ୍ଠୀର ମା'ମାନେ ଆଘନୁ ମାଛ୍ ଚାଷ୍ କରୁଥିଲେ, ଇହାଦେ ସେମାନେ ଫୁଲ୍ ଚାଷ୍ କରବାର୍ ଲାଗି ମନ୍ କରିଛନ୍। ଘରେ ରହିକରି ଭଲ୍ ଦୁଇ ପଇସା କମେଇ ପାରୁଛନ୍। ଆଏବାର୍ ଦିନେ ଆର୍ ଅଧିକା ହିସାବେ କରବେ ବୋଲିକରି ଆଶ୍ ରଖିଛନ୍। ଆମେ 15 ଜଣ ଅଛୁଁ। 4 ମାସ୍ ହେଲାନ ଇଟା କରୁଛୁଁ। ଆମେ ହୁମା ମନ୍ଦିର୍କେ ପଠାସୁଁ, ସମ୍ବଲପୁର ଗଲେ ପଠାସୁଁ। ଆମର୍ ଇନ ଜଣେ ନେସି। ଦିନକନେ 4-5 ଦିନେ 2 କେଜି, 4 କେଜି ହେନ୍ତା ବାହାରସି। କେଜି ଅନୁସାରେ ବିକସୁଁ 50 ଟଙ୍କା ଲେଖା। ଆମେ ଆଉ ଯେନ ବଗିଚାନ ଘାସ ବାଛସୁଁ, ପାଏନ୍ ଦେସୁଁ, ସେଟା କୁଡ଼ା କେଚା କରିକିରି ଜଗାଜଗି କରସୁଁ। ଉଦ୍ୟାନ କୃଷିକେ ଇହାଦେ ବନେ ଧ୍ୟାନ ଦଉଛନ୍ ରାଜ୍ୟ ସରକାର। ମୋଡ଼ା ଫୁଲ୍ ଦେଉଛେ ରୋଜଗାର। 4 ଲାଖ ଟଙ୍କା ଲୋନ୍ ଆନିକରି ଫୁଲ୍ ଚାଷ୍ କରି ନିଜେ ନିଜର୍ ଗୁଡ଼େ ଠିଆ ହେବାର୍ ସାଙ୍ଗେ ଦୁଇ ପଇସା କମେଇ କରି ନିଜର୍ ଘର୍ ବି ଚଲେଇ ପାରୁଛନ୍ ଇ ଗ୍ରୁପ୍‌ର ମହିଳାମାନେ। ସମ୍ବଲପୁରନୁ ଦେଖୁଥିଲେ ପ୍ରୀତି ସୁନାଙ୍କର ରିପୋର୍ଟ।